ସ୍ୟାଣ୍ଡେଲ ଦେଲ। ମାଚିସ୍ ଆନଛ କାଏଁ? ମାଚିସ୍ ନାଇଁ ଆନଲ ନା? କେନ୍ତା ଲାଗି ନି ଜଲା ନା? କେନ ଗୋଟେ ନି ଜଲା, କେନ୍ତା? ହ୍ୟାଲୋ। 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 ମାଚିସ୍ ଇ କରବାକୁ ଡରି ମରୁଛି, ଜଲାବାକେ। ମାନେ ଦୁରିଆରୁ କର ନୁ। ଏ ସିଧା ହେବାଟା ନୁହଁ। ଫୁକ୍ ଆରୁ ଗିଫ୍ଟ ବକ୍ସ ଆନଲ କାଁ? ଚାଲ। ଯୁଆଡ଼େ ହେବା। ଖାଲି happy birthday to you ବୋଲାओ। Happy birthday to you. Happy birthday to you. Happy birthday to you. Happy birthday, happy birthday. फालतू बात नहीं करो ना। हाँ, राइट। ଏ, ମାରି ଦେ, ମାରି ଦେ। କୁନ୍ଦା। ଜୁତା ବୁଚିଗା, ତମେ। ଆସ ରେ। ଭଲ ନାଇଁ ନା, ମଜା ନାଇଁ ଲାଗବାର। ମୁଏଁ ମାରିଦେ ତୁ ନା, ଭଲ ତା। ମୁଏଁ ମାରିଦେ, ମୁଏଁ ମାରିଦେ। ପାଉଡର ମାଖଲା ପରା ହେବା। କେକ୍ ରେ ନି ମାର, କେକ୍ ରେ ନି ମାର। ହଁ, ଏବାର ମାର। କେକ୍ ରେ ନି ମାର। କୋକା କେ ମୁନି ମାରି ଦବା ନା। ଏ, ମୋର ଇଟା ଗୋଟେ କରିଦो। ଫଟୋ ଗୋଟେ, ଫଟୋ। ଏ। ମୋବାଇଲ तो घर चला जाएगा। ହ୍ୟାପି ବାର୍ଥଡେ ଭାଇ। Thank you ଦା। ଧନ୍ୟବାଦ ତୋର ଫଟୋଗ୍ରାଫର ମନକେ, କିଏ କିଏ ଫଟୋ କଲୁ। ତମେ ତ ଷ୍ଟାଣ୍ଡ ନେ ରଖିଛ ବବା। କେନ୍ତା ପ୍ଲାଷ୍ଟିକ ର ଟା କେନ୍ତା? ଏଇଟା ସେ ଉପରେ ଉପରେ ଲାଗିଛି। ଚલો ଭାଇ, ଚલો, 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 ଚલો। କେ ଦୂରଟା ଯେ। ଭାଇ ମାମୁଁ, ଆସ ରେ ବୁଆ। ଖାଲି ଯା। ତୋର ଭାଇର ବର୍ଥଡେ ଆର୍ ଯା ବେଲା କେ ନା। ଥଣ୍ଡା ଲାଗବା। ଏ ଫଟୋ ଗୋଟେ, ଫଟୋ ଗୋଟେ। 1 ମିନିଟ୍। ହେବା ନାଇଁ, ତୁଇ ନେଲେ। 1 ମିନିଟ୍। ଆଜି ଏଇଟା ଆମର୍ ଭାଗ୍ୟ ଭାଇର ବର୍ଥଡେ ନ ପୁରା ଫୁଲ୍ ଏନ୍ଜୟ ଚାଲିଛେ। ଦେଖି ପାରୁଥିବ, ଆମର୍ ଭାଇ ଗୋଟେ ପୁରା କେକ୍ ତାକେ ଖୁଆବାକେ ଯାଉଛେ ଆର୍ ଫଟୋ ବି କାଢ଼ି ହଉଛେ, ଫୁଲ୍ ଏନ୍ଜୟ କରୁଛେ ସେ ବି ଆଜି। ଆର୍ ଏଇଟା ଯେତେ ଆମର୍ ଫ୍ରେଣ୍ଡସ୍ ମାନେ ବି ଅଛନ୍ ଇ ଲୋକେ। ଏଟା ପୁରା ନାଇଟ୍ ରେ ଏଟା ଭିଡ଼ିଓ କରୁଛୁ। କ୍ୟାମେରାମ୍ୟାନ୍। ଏନେ ଲାଗିଛେ ପୁରା। କ୍ୟାମେରା ଫ୍ୟାମେରା ବି ଚାଲିଛେ। ଆମର୍ ବନ୍ଧୁ ଗୋଟେ ଦେଖି ପାରୁଥିବ। ଜାନା ମାନା ଖଲିଆପାଲିର ଖିଲାଡ଼ି, ଓପନର। ଓପନର ବ୍ୟାଟ୍ସମ୍ୟାନ୍ ନାଇଁ କେଁ? ବ୍ୟାଟ୍ସମ୍ୟାନ୍ ଆର୍ ଓପନର ବୋଲର। ଆଚ୍ଛା, ସେ ଆମର ଓପନର ବ୍ୟାଟ୍ସମ୍ୟାନ୍ କେ ଟିକେ ଡାକ, ଅଲରାଉଣ୍ଡର କେ ଟିକେ। ଦେଖି ଦିଅ। ଯେନ୍ ବି ବ୍ୟାଟ୍ସମ୍ୟାନ୍ କରୁଛନ୍, କିଛି ନାଇଁ। ବୋଲିଂ ନାଇଁ, ବ୍ୟାଟିଂ ନାଇଁ। ଗୀତ ଗାଇବ ବନ୍ଧୁ, ଟାଇମ୍ ଅଛେ। ଏ, ଯା, ଯା, ସବୁ ଲୋକ ଯା। ବନ୍ଧୁ। ହଁ, ଏଇଟା ଆମର କେନ୍ ଗାଁର? ଖଲିଆପାଲି। ଖଲିଆପାଲି, ଖଲିଆପାଲି। ଓପନର ବ୍ୟାଟ୍ସମ୍ୟାନ୍ କେ? Opener bowler. ଆମର ଗାଁ କେ ହେଲେ କିଛି। ରଥ ବନ୍ଧୁ। ବେନ୍ଦୁ, ବେନ୍ଦୁ। ଟିକେ ଆସ ଟିକେ। କମର ଦଶ ଫିକି ରେ ବାବୁ ମାନେ। ବୁଆ, ଏବେ କିନି। ସରି। ହଁ। ଏଇ, ମୁଖିଆ। ତ ଭଞ୍ଜା, ଆଜି ଭାଗ୍ୟ ଭାଇର ବର୍ଥଡେ ନେ ତମକେ କେନ୍ତା ଲାଗୁଛେ? ଭଲ ଲାଗୁଛେ। କେତେ ଖୁସି ଅଛ? ପୁରା ଫୁଲ ମଜା ମସ୍ତି ଚାଲିଛେ, ଦେଖୁଛ ତ। ଏଟା ଆମର ଭଞ୍ଜା, କେ ଭଞ୍ଜା ନୁ? ଡୁଡ଼ସୁ ଭଞ୍ଜା। ଏଟା ଆମର କନ୍ଧମାଲର ଜାନେ ମାନେ ଖିଲାଡ଼ି। 6 ବଲେ 6ଟା ଛକା ମାରବା ତାରି, 6 ବଲେ 6ଟା ଛକା ଦେବା ଲୋକ୍। ଇଜ୍ଜତ କାଣା କରୁଛ? ନାଇଁ, ଗୋଟେ ମଜା ତ ଆରେ। କାଁ ବୋଲଛ ଭଞ୍ଜା? ଏଟା ଆମର କନ୍ଧମାଲର ଗଣେଶ ପୂଜାର ମ୍ୟାନେଜର। ଇଟା ହେଲା କନ୍ଧମାଲର ଟ୍ରେଣ୍ଡିଂ ବୋଲର। Trending bowler. ଶିଖୁଛେ। ଶିଖୁଛେ ଏବେ। ଏ ଯାଅ ଆଡ଼େ। ଜଲ୍ଦି। ଚାଲ, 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 ଚାଲ। ଟ୍ରେନ ଗାଡ଼ି ଲାଗଲା। ବାଲିପଦର କିଙ୍ଗ। ଜାନେ ମାନେ ଡାକ୍ତର। ହଁ। କନ୍ଧମାଲ, ଏ ସରି, ବାଲିପଦର ଡକ୍ଟର। ମୁହେଁ କସି ଦେଲା। ହଁ, ଖାਓ। ଫଟୋ। ଆମ ତ ଲାଇଟ୍ କେ ଟିକେ କର। ଆମର କନ୍ଧମାଲର ଜାନେ ମାନେ କଳାକାର ବଲବେଟୁ। ବହୁତ ବଢ଼ିଆ ପିଲା ଗୋଟେ ଏଇଟା ଗୋଟେ ଶିବା। ସେ ଯେତେ ଜାଣା କହିଲେ ବି ସବୁ କଥାକେ ତୁମ ପରିକିନା ଥିସି, ବହୁତ ବଢ଼ିଆ ଲୋକ୍ ଗୋଟେ ଏଇଟା ଗୋଟେ ବି। ଚାଲାକ ପିଲା। ନେଇ ଜାନେ ବଞ୍ଚ କେନ୍ତା କରିବ। ଘସ୍, ଘସ୍, ଘସ୍। ମୁହେଁ, ମୁହେଁ, ମୁହେଁ। ହଏ। ହେଟା ଘସଲେ ବନେ। ବହୁତ ବହୁତ ଧନ୍ୟବାଦ ଭାଇ। ଆଜି ଆମର ଭାଗ୍ୟ ଭାଇର ବର୍ଥଡେରେ ସବୁ ଲୋକ୍ ଆସିକିନା ତାକେ ଯେନ୍ ଖୁସି ପିଆର ଭରା ଦେଇଛ, ବହୁତ ତାକେ ବି ଖୁସି ଲାଗୁଛେ। ଆଉ ଯେତେ ବି ଆମର କନ୍ଧମାଲର କ୍ରିକେଟ ଟିମ୍ ପିଲାମାନେ ଅଛ, ସବକେ ବହୁତ ବହୁତ ଧନ୍ୟବାଦ। ଯେନ୍ଟା କି ଆମର ଭାଗ୍ୟ ଭାଇର ଆଜି ବର୍ଥଡେରେ ସବୁ ଲୋକ୍ ଆସିକିନା ତାକେ ତାର ବର୍ଥଡେରେ ସେଲିବ୍ରେଟ କରିକିନା ତାକେ ଯେନ୍ ଖୁସି ଦେଇଛ ଆଜି ବାର୍ଥଡେ ବୟ ଆମର, ସେ ବି ବହୁତ ଖୁସି ଅଛେ। ଅଲରାଉଣ୍ଡର। Allrounder batsman. Group photo, group photo. Group photo, group photo. ଏ, ମୋର ଲାଇଟ୍ ମାର। ତାର ଭାଇ ଆରି। ଏ, ଫଟୋ, ଫଟୋ, ଫଟୋ ମାର, ଫଟୋ, ଭିଡିଓ ଭଲ। ତ ଫାଇନାଲି ଦର୍ଶକ ବନ୍ଧୁ, ଆଜି ଆମର ଭାଗ୍ୟ ଭାଇର ବର୍ଥଡେ ଥିଲା। ତ ବର୍ଥଡେ ସେଲିବ୍ରେଟ କରବା ଲାଗି ଆମେ ଆମର କନ୍ଧମାଲର କ୍ରିକେଟ ଟିମ୍ ସବୁ ଆସିଥିଲୁ। ତ ମୁଇଁ ଯାଉଛେଁ ଏବେ ସେ ଆମର ବର୍ଥଡେ ଭାଇ ପାଖେ। ଆସନ୍ ଜାଣମା ଆଜି ତାକର ବର୍ଥଡେ କେନ୍ତା କରି ସେଲିବ୍ରେଟ ହେଲା, କେନ୍ତା ସେମାନେ ଖୁସି ଅଛନ୍। ଆସନ୍ ତାକର ମୁହଁରୁ କିଛି ଶୁଣମା। ତ ପହଲା ତ ଭାଗ୍ୟ ଭାଇ, happy birthday. Thank you ଦା। Have your nice day. Thank you ଦା। ତ ଆଜି ତମର ବର୍ଥଡେ, ତମକେ କେନ୍ତା ଲାଗୁଛେ? ମତେ ବହୁତ ଖୁସି ଲାଗୁଛେ। ତ ଆଜି ଆମର କନ୍ଧମାଲର କ୍ରିକେଟ ଟିମ୍ ମାନକେ ତମେ ମାନେ ଡାକିଛ ତମର ବର୍ଥଡେରେ, ତ ଆମର କନ୍ଧମାଲର କ୍ରିକେଟ ଟିମ୍ ମାନକେ ତମେ ମାନେ କାଣା କହେବ? ଆମର ଗାଁର କ୍ରିକେଟ ଟିମ୍ ମାନକେ ମୁଇଁ ଇଟା କହେବାର୍ ଲାଗି ଚାହୁଁଛେଁ ଯେ ଆମେ ଡାକିଛେଁ ମୋର୍ ବର୍ଥଡେରେ ଆଜି, ଯେ ସେମାନକେ ଟିକେ ବହୁତ ସେମାନେ ପିଆର ଭରା ଖୁସି, ପିଆର ଭରା ସବୁ କିଛି ଭଲ ପାଇବା ଦିଆ ହଉଛେ ନେକେ। ତ ମୁଇଁ ଆର୍ ଗୋଟେ କଥା କହେବାକେ ଚାହେଁବି, ଆମର ତ କନ୍ଧମାଲର ତମେ ବ୍ୟାଟ୍ସମ୍ୟାନ୍ ବି, ମୁଇଁ ଯାହା ଜାନବାରେ ହେଲା ଅଲରାଉଣ୍ଡର। ତ ଆମର କନ୍ଧମାଲର ସବୁ ପିଲା ଏଇ ଲୋକେ ଆସିଛନ୍। MS Dhoni, ଯେନ୍ଟା କି MS ଧୋନିର ବହୁତ ବଡ଼ ଫ୍ୟାନ୍, ଯେନ୍ଟା କି ଆମର ବର୍ଥଡେ ବୟ ଭାଗ୍ୟ ଭାଇ। ତ ଆଜି ମୋର୍ ଚ୍ୟାନେଲ୍କେ ଆସିକରି ତମକେ କେନ୍ତା ଲାଗୁଛେ? ତମର ଚ୍ୟାନେଲ୍କେ ଆସିକରି ବହୁତ ଖୁସି ଲାଗୁଛେ ଆଜି। ତ ଆମର୍ ଚ୍ୟାନେଲ୍କେ ଆସିକରି ତମେ କାଣା କହେବା ଲାଗି ତମକେ ଇଚ୍ଛା ହଉଛେ ଆଜି ଟିକେ ତମର ବର୍ଥଡେରେ? ମୁଇଁ ଦାର୍ ଚ୍ୟାନେଲ୍, ରାଜ୍ ଦାର୍ ଚ୍ୟାନେଲ୍କେ ଆଇଛେଁ, ରାଜ୍ ଅଫିସିଆଲ ବ୍ଲଗର। ଯେ ଦାର୍ ଚ୍ୟାନେଲ୍କେ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର, ଆରୁ ବେଲ୍ ଆଇକନ୍ ଦବାଅ। ବହୁତ ବହୁତ ଧନ୍ୟବାଦ ଭାଇ। ଆଉ ବହୁତ ଦିନ ଭାବୁଥିଲି ରାଜ୍ ଦାର ଚ୍ୟାନେଲ୍‌କେ ଟିକେ ଆସବା ଲାଗି, ଆଜି ସୁଯୋଗ ମିଲିଛେ। ବହୁତ ବହୁତ ଧନ୍ୟବାଦ ଭାଇ, ଆଜି ମୋର୍ ଚ୍ୟାନେଲ୍‌କେ ଆସିକିନା ମତେ ବି ବହୁତ ଖୁସି ଲାଗୁଛେ। ତୁମର ବର୍ଥଡେରେ ଆସିକିନା ଯେନ୍ ମତେ ଖୁସି, ଯେନ୍ ପ୍ୟାର ଭରା ଦେଇଛ, ମୋର୍ ଚ୍ୟାନେଲ୍‌କେ ବି ଯେତେବେଲେ ମୁଇଁ ଚ୍ୟାନେଲ୍ ଖୋଲିଲି ସେତେବେଲରୁ ତୁମେ ମାନେ ମତେ ସପୋର୍ଟ କରି ଆସୁଛ, ଆମର କନ୍ଧମାଳ ଟିମ୍। ତ ବହୁତ ବହୁତ ଧନ୍ୟବାଦ। ଏନ୍ତା ତୁମର ଲାଇଫ୍ ଖୁସିମୟ ଯାଉ, ଆଗକେ ବହୁତ ଆଗକେ ବଢ଼। ବହୁତ ବହୁତ ଧନ୍ୟବାଦ। ଜୟ କଳା, ଜୟ କଳାକାର। ତ ଦର୍ଶକ ବନ୍ଧୁ, ଏବେ ମୁଇଁ ଯାଉଛେ ଆମର କନ୍ଧମାଳର କ୍ରିକେଟ ଟିମ୍ ମାନଙ୍କର ପିଲାମାନଙ୍କର ପାଖେ। ସେମନକେ ଆଜି ଆମର ଭାଗ୍ୟ ଭାଇର ବର୍ଥଡେର କଥା ଟିକେ ଶୁଣମା, ଜାଣମା, ସେମାନେ କାଣା କହୁଛନ୍ ଆମର ଭାଗ୍ୟ ଭାଇର ବର୍ଥଡେକେ ଆସିକିନା। ତ ପହେଲା ମୁଇଁ ଯିବି ଆମର କନ୍ଧମାଳର ବିକି ଭଞ୍ଜା ପାଖେ। ତ ଭଞ୍ଜା। ହଁ। ଆଜି ଆମର ଭାଗ୍ୟ ଭାଇର ବର୍ଥଡେକେ ଆସିକରି ତମକେ କେନ୍ତା ଲାଗୁଛେ? ବହୁତ ଏନ୍ଜୟ କଲୁ। ଯେତେବେଲେ ଆମେ ବାର୍ଥଡେକେ ଗଲୁ, ପୁରା ଖୁବ୍ ଲଖି କରି ବହୁତ ଏନ୍ଜୟ କରୁଛୁ, ଖୁବ୍ ଭଲ୍ ଲାଗୁଛେ। ତ ଆମର ଭାଗ୍ୟ ଭାଇକେ ତମେ କାଣା କହେବା ଲାଗି ଚାହୁଁଛ ଆଜି? ଭାଗ୍ୟ ଭାଇକେ ଯେନ୍ଟା କହେବା ଚାହୁଁଛେ ସେଟା ହଉଛେ, ସେ ଆମକେ ଏତ୍କି ଲୋକକେ ଗେଷ୍ଟ କରିଛନ୍, ଡାକିଛନ୍, ସେଥିନ ମୁଇଁ ଖୁବ୍ ଖୁସି ହେଇଛେଁ। ତ ତାକର ଲାଗି କିଛି ଡେଡିକେଟ୍ କରିକିନା କିଛି ଅଛେ ନା ଖାଲି ତମେ ଏନ୍ତା ପ୍ୟାର ଭରା କଥା କହୁଛ? ନାଇଁ, ପ୍ୟାର ଭରା କଥା ସବୁ କିଛି, ଏନ୍ତି ସବୁ କିଛି ଅଛେ, ଯେନ୍ଟା କି ଭାଇ ବହୁତ ପ୍ୟାର ଅଛେ ଆମର ଏତେ ଲୋକର ଭିତରେ, ଯେତେ ଲୋକ ସବୁ ଆସିଛୁ। ତ ଆଜି ତ ଏଇଟା ହେଲା 2025 ହେଇକରି 2026 ହେଲା। 26 ହେଲା। ସେଟା ବି ଆଜି ଜାନୁଆରୀ 19 ତାରିଖ ତାର ବର୍ଥଡେ। ହଁ, 19 ତାରିଖ। ତ ସେ ଆମର କନ୍ଧମାଳର ସବ୍ କ୍ରିକେଟ ଟିମ୍‌କେ ଡାକିଛେ। ତ କ୍ରିକେଟ ଟିମ୍ ତରଫରୁ ବି ତାକେ ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ। ଆଉ ଏଇଟା ହେଲା ଆମର୍ କନ୍ଧମାଳର ଆମର୍ ଜାନେ ମାନେ ଭଞ୍ଜା ଗୁଟେ। ସେ ଆଜି ମୋର୍ ଚ୍ୟାନେଲ୍‌କେ ପହେଲା ମତେ କହିଥିଲା, "ମାମୁଁ, ତମର୍ ଚ୍ୟାନେଲ୍‌କେ ମତେ ଟିକେ ଆନବ।" ତ ମୋର୍ ଚ୍ୟାନେଲ୍‌କେ ଆସିକି ହଁ, ଆସିକରି ମତେ ବହୁତ ଖୁସି ଲାଗୁଛେ ଚ୍ୟାନେଲ୍‌କେ ଆସିକରି। କଳାହାଣ୍ଡି ଉତ୍ସବରେ ବି ତ ଆସିଥିଲ। ହଏ। ହେଁ? ହଏ। ବହୁତ ବହୁତ ଧନ୍ୟବାଦ ଭଞ୍ଜା। ହଁ। ତ ଦର୍ଶକ ବନ୍ଧୁ, ତମେ ତ ଆମର୍ ବର୍ଥଡେ ବୟ, ତାପରେ ମୋର୍ ଭଞ୍ଜା, ଇଟା ମୋର୍ ସଙ୍ଗେ ସବୁ ଲୋକ୍ ତମେ ଦେଖିପାରଲ। ଏବେ ମୁଇଁ ଆଉ ଗୋଟେ ଲୋକର୍ ସଙ୍ଗେ ଯାଉଛେଁ, ବାଞ୍ଜିପଦର ପିଲା, ଯେନ୍ଟା କି ଆମର୍ ଗୋଟେ ପଞ୍ଚାୟତ, ଆଉ ସେମନକେ ମୁଇଁ ଡାକୁଛେଁ, ସେମନେ ଦେଖିଲେ ତମେ ଜାନବ। ଆଉ ଭାଇ, ଭଲ୍ ଅଛ? ହଁ, ଭଲ୍ ଦା। ପହେଲା ତ ତମର୍ ନାଁ ଟିକେ କହିଦିଅ। ବୈକୁଣ୍ଠ ବାଗ। ବୈକୁଣ୍ଠ ବାଗ, ତମର୍ ଗାଁ? ବାଞ୍ଜିପଦର। ତମର୍ ପଞ୍ଚାୟତ? ଡୁମେରଗୁଡ଼ା। ଡୁମେରଗୁଡ଼ା। ତ ପହେଲା ଭାଇ, ଆଜି ଆମର୍ ଭାଗ୍ୟ ଭାଇର ବର୍ଥଡେରେ ତମକେ ଆସିଛ, ଭାଗ୍ୟ ଭାଇ ବି ତମକେ ଡାକିଛେ। ହଁ। ତ ତମେ ତାକେ କାଣା କହେବାର୍ ଲାଗି ଚାହୁଁଛ? ତାକର୍ ଜନ୍ମଦିନ ସେମାନେ ଭଲ୍ କରିଥିଅ, ଭଲ୍ କରି ତାକର୍ ଦିନଟା ଯାଉ। ଆଉ ସବୁ ବର୍ଷ ଆମକେ ଡାକବେ, ଇଏ କରବେ, ଆମେ ବି ଡାକମୁ। ଏଟା କେନ୍ ଏକା ମୁଇଁ ଶାନ୍ତି ନା। ହଁ, ବର୍ଥଡେ ତ ଭାଇ ହସି ମଜାକରେ ସବୁ ପୁରା ଇଏ ହେସି, ଆର୍ ବର୍ଥଡେ ଗୋଟେ ଏନ୍ତା ଗୋଟେ ଦିନ, ସେଟା ହେଲା ପେସା ଦିନ ପୁରା, ଯେନ୍ଟା କି 365 ଦିନ ଗଲା ପରେ ଯାଇକିନା ଗୋଟେ ବର୍ଥଡେ ଆଇସି। ହଁ। ତ ଆଜି ଆମେ ବି ଆସିଛୁଁ ସେ ଭାଇର ବର୍ଥଡେରେ, ବହୁତ ମଜା କଲୁ, ମସ୍ତି କଲୁ। ଖାଲି ଦୁଃଖଟା ଏତ୍କି ଗୋଟେ ରହିଗଲା କି ଯେନ୍ ଆମେ ବକ୍ସକେ ଡାକିଥିଲୁ, ସାଉଣ୍ଡ ମାଷ୍ଟରକେ, ସେ ଗୋଟେ ସାଉଣ୍ଡ କାମରେ ପଲେଇ ଗଲା ଯେ ସାଉଣ୍ଡ ଟିକେ ଆସି ନାଇଁ ପାରଲା। ସେଥିର୍ ଲାଗି ଏନ୍ତା ପ୍ଲାନ୍ ଟିକେ ହେଇଗଲା, ନାଇଲେ ତ ହସି ମଜାକ ଡ୍ୟାନ୍ସ ଫ୍ୟାନ୍ସ ଏବେ ବି ହେବା। ବକ୍ସ ଆସୁଛେ, ଟିକେ ଲେଟ୍ ଲାଗ୍ବା ଯେହେତୁ, ଲେକିନ୍ ବହୁତ ଏନ୍ଜୟ କର୍ମୁ, ମଜା କର୍ମୁ, ମସ୍ତି କର୍ମୁ। ତ ଆମର୍ ଭାଗ୍ୟ ଭାଇକେ ତମେ କାଣା କହେବାର୍ ଲାଗି ଚାହୁଁଛ ତାର୍ ବର୍ଥଡେରେ? ଆମର୍ ଭାଗ୍ୟ ମାମାକେ ମୁଇଁ କହୁଛେଁ, ତାକର୍ ବର୍ଥଡେ ସେମାନେ ଭଲ୍ କରିଥିବେ, ପୁରା ଭଲ୍ କରିଥିବେ, ଯେନ୍ତା କି ଆଗକେ ତାର୍ ଯେନ୍ଟା ବି ଲାଇଫ୍ ପୁରା ଖୁସିରେ କଟୁ। ହଁ। ବର୍ଥଡେ ବୟ ଯେନ୍ଟା କି ଆମର୍ ଅଛେ ଭାଗ୍ୟ ଭାଇ, ମତେ ତ ସକାଲେ କହୁଥିଲା କି ରାଜ ଦାଦା, ତମେ ପହେଲା, ଯେତେବେଲେ ମୋକେ ସକାଲେ ଫୋନ୍ କଲା, ତମେ ତ ପହେଲା ଆସ ନା, ତମେ ଏବ୍ରୁ ଏକା ମୋକେ ବ୍ଲଗ୍ ବନାହ। ତ ମୁଇଁ କେନ୍ତିରେ ମୋର୍ ବ୍ୟସ୍ତତା ଯୋଗୁରୁ ମୁଇଁ ଆସି ନାଇଁ ପାରଲି, ମୋର୍ ଅଫିସ୍ କାମ୍ ଯୋଗୁରୁ। ତ ତାକେ ମୁଇଁ ତାକେ ଟାଇମ୍ ଦେଇ ନାଇଁ ପାରଲି, ତ ମୁଇଁ ତାକେ ସରି ମାଗୁଛେଁ। ସରି ମାଗଲେ ତ ବହୁତ କିଛି କମି ଯିବା, ବର୍ଥଡେ ବୟକେ କେଁ ବୋଲିକିନା କହେବି। ତ ଆମର୍ ଭାଇ ବାଞ୍ଜିପଦରକେ ପିଲାମାନେ ତ ଦେଖି ସାରଲ। ଏବେ ଆଉ ଗୋଟେ ଆମର୍ କନ୍ଧମାଲର ପିଲା, ଯେନ୍ଟା କି ଆମର୍ ଗାଁର ଜାନେ ମାନେ ପିଲା ଗୋଟେ ମୁଇଁ ଯାଉଛେଁ, ଯେନ୍ଟା କି ଆମର୍ ବେଙ୍ଗଲୋର ଯାଇକିନା, ବାହାରକେ ଯାଇକିନା ସବକର୍ ପାଖେ ସେମାନେ ବୁଲି କରି ଆସିଛନ୍। ମୁଇଁ ଯାଉଛେଁ ଆମର୍ ଗାଁର, ତମେ ମୁଇଁ ଫଟୋ ଦେଖେଇଦେବି, ତାଙ୍କର୍ ପରିଚୟ ବି ତମକେ ଦେଇଦେବି। ରାଇଶ ଭାଇ, ଟିକେ ଆସ। ରାଇଶ ଭାଇ, ଭଲ୍ ଅଛ? ଭଲ୍। ଆଉ ହାଲଚାଲ କେନ୍ତା ଚାଲିଛେ? ହାଲଚାଲ ଭଲ୍ ଚାଲିଛେ। ପହେଲା ତ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆସିକରି ତମକେ ବହୁତ ବହୁତ ଧନ୍ୟବାଦ। ଡାକିକରି ଧନ୍ୟବାଦ ତମକେ ଏକା। ଡାକିଥିବାରୁ ତମକେ ଧନ୍ୟବାଦ। ତ ପହେଲା ତ ନାଁ, ଗାଁ, ଠିକଣା ଟିକେ କହିଦେଲେ ବହୁତ ଭଲ୍ ଲାଗତା। ମୋର୍ ନାଁ ରାଇଶ ନାୟକ, ମୁଇଁ କନ୍ଧମାଲ ଗାଁର। ମୁଇଁ ଯେନ୍ ବର୍ଥଡେ ବୟର ତାର୍ କାକା। କାକା। ଛୋଟ୍ଟା। ସବକରୁ ସାନ୍ ମୁଇଁ। ସେ ମକେ ଡାକିଥିଲା, ମୁଇଁ ଆସିଥିଲି ଏବେ। ତାର୍ ବର୍ଥଡେ କେକ୍ କଟିଂ କଲୁ ଏବେ। ଏବେ ସେ ଯେନ୍ଟା ଭାବୁଛେ ସେଟା ତାର୍ ଲକ୍ଷ୍ୟ ଟିକେ ଠିକ୍ ହଉ। ସିଓର, ସିଓର, ସେଟା ତ ପକ୍କା କଥା, ଯେନ୍ଟା ସେ ତାର୍ ଆଗେ ଟିକେ ଭଲସେ ସେ କାମ୍ ଧାମ୍ ଭଲସେ କରୁ। ହଁ। ତାର୍ ଆଗକେ ଯେନ୍ ଚଲାପଥ ବି ଅଛେ, ଖୁସିମୟ ହେଇଯିବ ପୁରା। ଖୁସିମୟ ହଉ। ତ ଆଜି ଆମର୍ ଭାଗ୍ୟ ଭାଇର ଏଇଟା ତାଙ୍କର୍ କାକା, ଯେନ୍ଟା କି ତାକର୍ ସେଟା ହେଲା ପୁତୁରା ପିଲା। ତ ତାକର୍ କାକା ଲୋକ ଆଜି ଆମେ ଦେଖୁଁ କାଣା କହୁଛନ୍ ତାକର୍ କାକା ତାଙ୍କର୍ ବର୍ଥଡେ ଭାଇ ବିଷୟରେ ଟିକେ, ସରି, ପୁତୁରା ପିଲା ବିଷୟରେ। ତ ଭାଗ୍ୟ ଭାଇର ତମେ ତ କାକା, ତ ତମର୍ ପୁତୁରାକେ କାଣା କହେବା ଲାଗି ଚାହୁଁଛ ତମେ? ମୁଇଁ ଆଗେ ଭଲସେ ବଢୁ, ଭଲସେ କାମ ଧାମ କରୁ, ଭଲସେ ପଢ଼ା ଲେଖା ଟିକେ ନେଇ ହେଲା। ଏବେ ଟିକେ ଭଲସେ ଚାଲିଛେ ସବୁ। ଭଲସେ ଏବେ ଟିକେ ତାର୍ ଲାଇଫରେ ସେ ହଁ, ଆଗେ ତ କମା ଧନ୍ଦା। ଲାଇଫରେ ଟିକେ ଭଲସେ ପଇସା ପତର କମାବାର ଏବେ ଦିନ ଅଛେ। ତାଙ୍କର ଦିନ ଅଛେ, ଏବେ ଆରାମସେ କମାଓ, ସେ ଜିନ୍ଦଗି ଜିଓ ଏବେ। ଆଚ୍ଛା, ଆଉ ଗୋଟେ କଥା ବି, ଏବେ ତାଙ୍କର ମ୍ୟାରେଜ ବି ଅଛେ, ଯେନ୍ଟା କି ଆମର୍ ଗାଁ ମାର୍ଚ୍ଚ 7ରେ, ଗାଁର ପାଖେ ସେଟା, ବହୁତ ଦୂର ବି ନିସେ। ତ ଫୁଲ୍ ଏନ୍ଜୟ କର୍ମା, ଆମର୍ ଯେତେ ଟିମ୍ ଆମେ ସବୁ ଯିମୁ ପୁରା ଏଇଟା। ତ ପହଲା ଏବରୁ ଏକା ସେମାନକେ happy marriage life. Thanks, thanks. ତ ଆଜି ଆମର୍ ରାଏଶ ଭାଇ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆସିଛନ୍, ସେମାନେ ବି ବର୍ଥଡେ କର ଆସିଛନ୍ ବୋଲିକରି ସେମାନକେ, ସେମାନେ ତ ବାହାରେ ରହେସନ୍ ଯେହେତୁ ଗାଁରେ ବେଶୀ ଟାଇମ୍ ନେଇ ରହନ୍, ସେମାନକେ ଭେଟିଛୁଁ, ମତେ ବି ବହୁତ ଖୁସି ଲାଗଲା ଆଜି ସେମାନର ସଙ୍ଗେ ଭେଟିକିନା ବି କଥାବାର୍ତ୍ତା ହେଇକିନା। ପ୍ରାୟ ଆଜି ଆମେ ସାନ୍ଟା ଥିଲା ବେଲେ ଏକା ଆମେ ଖେଲୁଥିଲୁ, କ୍ରିକେଟ୍ ବି ଖେଲୁଥିଲୁ। ଏବେ ତ ନେଇ ହେତ୍କି ଆମର୍ ଟାଇମ୍ ନେଇ ମିଲବାର୍, ଯାର୍ କାମରେ ସେ ବ୍ୟସ୍ତତା ଯୋଗୁରୁ ବାହାରକେ ପଲେଇ ଯାଉଛୁଁ। ତ ବହୁତ ବହୁତ ଧନ୍ୟବାଦ ରାଏଶ ଭାଇ, ମୋର୍ ଚ୍ୟାନେଲ୍କେ ଆସିଥିବାରୁ। ତ ଏବେ ମୁଇଁ ଯିବି ଆଉ ଗୋଟେ ଆମର୍ କନ୍ଧମାଲର ଜାନେ ମାନେ ମଞ୍ଜା, ଯେନ୍ଟା କି ବିଷ ମଞ୍ଜା, ମକେ ଦେଖଲା କେ ନେଇ ବୋଲିକିନା ପଲଉଛେ ନା, ଫେର୍ ବି ତାକେ ଡାକବି ମୋର୍ ବିଷ ମଞ୍ଜା। ବିଷ ମଞ୍ଜା ଆସବାକେ ପଡ଼ବା ଆଜି, ଆଜି ଆସବାକେ ପଡ଼ବା ବାଧ୍ୟ। ନାଇଁ, ନାଇଁ, ଆସବାକେ ପଡ଼ବା। ନାଇଁ, ନାଇଁ, ଜାଣା ବି ହଉ, ଆସବାକେ ପଡ଼ବା। ଆସ ଟିକେ ଆଡ଼େ। ମୁଇଁ ଯାଉଛେ ଏବେ ଆମର୍ ବିଷ ଭଞ୍ଜା ପାଖେ। ଆସ ଭଞ୍ଜା, ଭଞ୍ଜା, ଭଞ୍ଜା ଆଡ଼େ ଟିକେ ଫୋକସ୍, ପ୍ଲିଜ୍ ଫୋକସ୍। ଭଞ୍ଜାକେ ଦେଖୁଛ ତ, ଦେଖାଲେ ବି ସେ ଭଞ୍ଜା ଟିକେ ଧାଇଁ ଧାଇଁ ବୁଲୁଛେ। ଆଉ ଭଞ୍ଜା, ଭଲ ଅଛ? ଭଲ ନା ମାମୁ। ଆଉ କେତେବେଲେ ତମର କାମ ଧାମ କେନ୍ତା ଚାଲିଛେ? କାମ ଧାମ ଭଲ ଚାଲିଛେ ଆରୁ। ଆଉ ଆଜି ଆମର୍ ଭାଗ୍ୟ ଭାଇର ବର୍ଥଡେ ତମେ ଆସିକରି ତମକେ କେନ୍ତା ଲାଗୁଛେ? ଭାଗ୍ୟ ଭାଇର ବର୍ଥଡେରେ ଆସିକିନା ଖୁସି ଲାଗୁଛେ, ସେ ଡାକିଥିଲା, ଆସିଥିଲୁ। ତ ବହୁତ ବହୁତ ଧନ୍ୟବାଦ ଦେବି ଯେତେ ଆମର୍ କନ୍ଧମାଳ କ୍ରିକେଟ ଟିମ୍, ଆମର ତ ୟୁନିଟ୍ ଗୋଟେ ଏକା ଏଇଟା ହେଲା, ଯେନ୍ଟା କି ଆମେ ଆସିଛୁଁ ଭାଗ୍ୟ ଭାଇର। ବହୁତ ଲୋକ୍ ବି ଆସିକିନା ଏଇଟା କେକ୍ ସେଲିବ୍ରେଟ୍ କଲୁଁ, ଫେର୍ ନାଇଟ୍ ବି ହେଇଗଲାନ ପୁରା ଏଇଟା ବହୁତ। ଆଉ କ୍ରିକେଟ କେବେ ଖେଲି ଯିମୁ? ଯିମା, ଯିମା। ତମେ ତ ଓପନର ବ୍ୟାଟ୍ସମ୍ୟାନ୍ ପରେ। ହଏ, ହଏ। ତ କେନ୍ତା କରମୁ? ଇ ବର୍ଷ ଫାଇନାଲ୍ ଉଠାମୁ ଆରୁ। ସିଓର, ସେଟା ତ ମତେ ବହୁତ ଖୁସି ଲାଗୁଛେ, ଯେହେତୁ ଆମର୍ କନ୍ଧମାଳର ଯେତେ ଆମର୍ ୟୁବା ବ୍ୟାଟ୍ସମ୍ୟାନ୍ ମାନେ ଅଛନ୍, ସେମାନକେ ମୁଇଁ ପହଲା ତ ବହୁତ ବହୁତ ଧନ୍ୟବାଦ ଦେବି। ଯେହେତୁ ଆମର୍ କନ୍ଧମାଳର ଗୌରବ ସେମାନେ, ଏବେ ଆମର୍ କନ୍ଧମାଳର ନାଁଟ ଅଛେ, କନ୍ଧମାଳର ନାଁଟ ଯେନ୍ତା ଚାଲୁଛେ, ଆମର୍ କ୍ରିକେଟ ଟିମ୍ ବି ହେନ୍ତା ଚାଲୁଛେ, ଯେନ୍ ଆଡ଼େ ଗଲେ ବି କନ୍ଧମାଳ ବୋଲିକିନା ଚର୍ଚ୍ଚା ବହୁତ ଉଡୁଛେ। ହେଲା, ତ ବହୁତ ବହୁତ ଧନ୍ୟବାଦ ଦେବି ଆମର୍ କନ୍ଧମାଳର ବ୍ୟାଟ୍ସମ୍ୟାନ୍ ମାନକେ। ଏଇଟା ହେଲା ଆମର୍ କନ୍ଧମାଳର ବ୍ୟାଟ୍ସମ୍ୟାନ୍ ବିଶ୍ୱ ଭଞ୍ଜା, ସେମାନେ ବି ବହୁତ ବଢ଼ିଆ ଖେଲସନ୍, ଆଗକେ ବି ସେମାନେ ହେନ୍ତା ବହୁତ ବଢ଼ିଆ ଖେଲନ୍। ଆମର୍ କନ୍ଧମାଳ ମା ଠାକୁରାଣୀ ନାଟ୍ୟ କଲା ଅନୁଷ୍ଠାନ ତରଫରୁ ବହୁତ ବହୁତ ଧନ୍ୟବାଦ ଦେବି ମୁଇଁ ବି। ତ ବହୁତ ବହୁତ ଧନ୍ୟବାଦ ଭଞ୍ଜା। ଠିକ୍ ଅଛେ ମାମା। ମାମାର ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦିଅ। Like, comment, subscribe. Like, comment, subscribe କରିଦିଅ ରାଜ ଅଫିସିଆଲ। ରାଜ ଅଫିସିଆଲରେ। ଠିକ୍ ଅଛେ। ବହୁତ ବହୁତ ଧନ୍ୟବାଦ ଭଞ୍ଜା। ଯେ ସବକର ପରିଚୟ ତ ଦେଲୁ, ତମର ପରିଚୟ ଟିକେ ଦେବାର ପଡ଼ବା। ମୋର୍ ପରିଚୟ ତ ମୁଇଁ ନିଶ୍ଚୟ ଦେବି, ଯେହେତୁ ଆଗରୁ ବି ମତେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ମୋର୍ ଦର୍ଶକ ବନ୍ଧୁମାନେ ମତେ ବହୁତ ଭଲ ପାଇବା ଦେଇ ଆସିଛନ୍। ମୁଇଁ ହେଲି କନ୍ଧମାଳ ମା ଠାକୁରାଣୀ ନାଟ୍ୟ କଲା ଅନୁଷ୍ଠାନ କନ୍ଧମାଳ, କଲିଯୁଗ ପ୍ରେମ ଲାଗୁଛି ମିଠା, ପ୍ରେମରେ ଲାଗିଲା କଲଙ୍କ ଛିଟା ନାଟର ମୁଇଁ ହେଉଛେ ନାୟକ। ଆଜିରୁ ମତେ ଆମର୍ ଯେତେ ଆମର୍ ଦର୍ଶକ ବନ୍ଧୁମାନେ ଅଛନ୍, ବହୁତ ଭଲ ପାଇବା ଦେଇଛନ୍, ବହୁତ ଆଶୀର୍ବାଦ ଦେଇଛନ୍। ତାଙ୍କର ଆଶୀର୍ବାଦରୁ ଆଜି ମୁଇଁ ଗୋଟେ ଛୋଟିଆ ମୋଟିଆ କଳାକାର, ତାଙ୍କର ଦୟାରୁ ଆଜି କିଛି ବି ମୋର୍ ଗୋଟେ ନାଁ ଅଛେ। ମୁଇଁ କେବେ ବି କଲାରେ ମୁଇଁ ଏନ୍ତା ସେନ୍ତା ବୋଲିକିନା ନାଇଁ କହେ। ଆମର୍ କନ୍ଧମାଳ ଯେତେ ୟୁନିଟ୍ ଅଛନ୍, ସବୁ ଲୋକ୍ ମତେ ଭଲ୍ ପାଇବା ଦେଇଛନ୍। ଆମର୍ ଯେତେ ବି କନ୍ଧମାଳ ଆମର୍ ନାଟ୍ୟ କଲା ଅନୁଷ୍ଠାନକେ ଭଲ୍ ପାଉଥିବା ଦର୍ଶକ ବନ୍ଧୁମାନେ ଅଛନ୍, ମା ଠାକୁରାଣୀ ଯେହେତୁ ଆମର୍ ମା, ଗାଁର୍ ଇଷ୍ଟ ଦେବୀ ସେ, ତାଙ୍କର୍ ଦୟାରୁ ଆଜି ଆମର୍ ନାଟ୍ ବି ଚାଲିଛେ ବହୁତ ବଢ଼ିଆରେ। ଆଜି ଆମର୍ ଭାଗ୍ୟ ଭାଇର ବର୍ଥଡେରେ ମତେ ଇ ସୁଯୋଗ ମିଲଲା କି ମତେ ସେମାନେ କହେଲେ ବୋଲିକିନା, ତମର୍ ପରିଚୟ ନି ଦେଲା ବୋଲି କରି କହେଲା କି ଏଇଟା ମୁଇଁ କହୁଛେଁ। ତ ସବୁ ଦର୍ଶକ ବନ୍ଧୁମାନେ ମତେ ଭଲ୍ ପାଇବା ଦେଇଛନ୍, ସେମାନକେ ମୁଇଁ ବହୁତ ବହୁତ ଧନ୍ୟବାଦ ଦେବି। ଜୟ କଲା, ଜୟ କଳାକାର। ଆଉ ଗୋଟେ କଥା, ମୁଇଁ ଏବେ ଯେହେତୁ ଏବେ ଆସୁଛନ୍ ସେମାନେ, ଆମର୍ ଗାଁର ଗୋଟେ ଜାନେ ମାନେ ଲୋକ୍ ଏ, ସେମାନେ ଆସ୍ଲେ ବୋଲିକିନା ମୁଇଁ ଏବେ ତାଙ୍କର୍ ପାଖ୍କେ ଯାଉଛେ। ବର୍ତ୍ତମାନ ରିସେଣ୍ଟଲି ପହଞ୍ଚିଛନ୍ ଆମର୍ କାକା ଗୁଟେ, ଯେହେତୁ ଆମର୍ ନାଟ୍କେ ସେମାନେ ବହୁତ ସପୋର୍ଟ, ବହୁତ ସାହାଯ୍ୟ କରିଛନ୍, ଆଉ ଆମର୍ କ୍ରିକେଟ ଟିମ୍ର ବି ସେମାନେ ଗୋଟେ ୟୁନିୟନ ଲିଡର ଗୋଟେ, ସେମାନର୍ ପାଖ୍କେ ମୁଇଁ ଯାଉଛେଁ। କାକା, ଟିକେ ପ୍ଲିଜ୍। ତ ପହେଲା କାକା, ମୁଇଁ ତ ଆପଣକେ ଆମର୍ ଭାଗ୍ୟ ଭାଇର ବର୍ଥଡେର ଶୁଭକାମନା ମୁଇଁ ଦଉଛେଁ। ଠିକ୍ ଅଛେ। ତ ପହେଲା ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆସିକରି ତମକେ ବହୁତ ବହୁତ ଧନ୍ୟବାଦ, ଯେହେତୁ ଚ୍ୟାନେଲ୍? ହଁ, ଠିକ୍ ଚାଲିଛେ। ଠିକ୍ ଚାଲିଛେ, ଯେନ୍ଟା କି ରାଜ ହିରୋ ଅଫିସିଆଲ ବ୍ଲଗର ଚାଲିଛେ। ତ ଆଜି ଆମର୍ ଭାଗ୍ୟ ଭାଇର ବର୍ଥଡେକେ ଆସିକିନା ତମକେ କେନ୍ତା ଲାଗୁଛେ? ବହୁତ ସୁନ୍ଦର ଲାଗୁଛେ। ଆମର୍ ବାବୁ ଯେନ୍ଟା କି ଆମର୍ ତ ଖୁବ୍ ନାଇଁ ହେଲେ ବି 10-15 ବର୍ଷ ସାନ୍ ହେ। ଆମେ ତାକର୍ରୁ 10 ବର୍ଷରୁ 12 ଅଧିକ୍ ବି ହେମା। ଆମର୍ ବାବୁ ମାନେ, ତମେ ମାନେ ଯେନ୍ ସାନ୍ ସାନ୍ ଲୋକ୍ ମାନେ, ଆମକେ ମାନକେ ଯେନ୍ ରେସ୍ପେକ୍ଟ ଦେସ, ହେଟା ମକେ ଖୁବ୍ ଖୁସି ଲାଗ୍ସି। ବଡ଼ ଲୋକକେ ରେସ୍ପେକ୍ଟ ଦେଲେ ଏକା ଯାଇକିନା ଆମକେ ରେସ୍ପେକ୍ଟ ମିଲବା। ହଁ, ହେଟା ଠିକ୍ ହେ। ବାକି ତମେ ମାନେ ଯେନ୍ ଇବେ ଯେନ୍ ଜାରି ରଖିଛ, କ୍ରିକେଟ ଖେଲ୍ ହଉ, କି ତମେ ମାନେ ଛୋଟ୍ରୁ ବି ଆମର୍ ବି ଆର୍ କଲାକାର ନେ ବି ଯେନ୍ ନାଁ ମାନେ କମେଇଛ, ଆମେ ଯେନ୍ କ୍ରିକେଟ ଫ୍ରିକେଟ ବି ତମେ ମାନେ ଯେନ୍ ଖେଲି କରି ଯେନ୍ ନାଁ ମାନେ କମାସ, ଆମେ ମାନେ ବି ସେତ୍କି ଖେଲୁଥିନୁ। ଆମର୍ ଟାଇମ୍ ନେ ୟୁଟ୍ୟୁବ୍ ଜମାନା ନାଇଁ ଥାଇ, ହଁ। ଆମର୍ ଟାଇମ୍ ନେ କାଁଟା କ୍ୟାସେଟ୍ ଗୋଟେ ଲଗେଇ ଦେଲା ବେଲେ ବି ନାଚି ଦେବା। ନାଚି ଦେବାଟା। ତ ୟୁଟ୍ୟୁବ୍ ଫ୍ୟୁଟ୍ୟୁବ୍, ଇନଷ୍ଟା ଫିନ୍ଷ୍ଟା ବହୁତ କିଛି ହେଲା। ବହୁତ କିଛି, ହଁ। ଆମର୍ ଟାଇମ୍ ରେ କିଛି ଏନ୍ତା କିଛି ନାଇଁ ଥି। ତ କାକା, ପହେଲା ତମର୍ ନାଁ, ଗାଁ, ଠିକଣା ଟିକେ କହିଦିଅ, ଯେହେତୁ ଆମର୍ ଦର୍ଶକ ବନ୍ଧୁ ମାନେ କାକା ସଙ୍ଗେ ଗୋଟେ ମିଶିଛୁ, ସେମାନେ ବି ଟିକେ ଜାନିଯାଉନ୍। ମୋର୍ ନାଁ ହଉଛେ ଅଶୋକ କୁମାର ନାଗ, କନ୍ଧାମାଲ, ଧର୍ମଗଡ଼ ବ୍ଲକ, ଡୁମେରଗୁଡ଼ା ପଞ୍ଚାୟତ। ତମର୍ ଏବେ ତମେ କାଣା କରଛ, ତମର୍ ବିଜନେସ୍ ଫିଜନେସ୍ ସବୁ ଆମର୍ ୟୁଟ୍ୟୁବରେ ଟିକେ ଜାନିଯାଉନ୍ ସବୁ ଲୋକ୍ ବି ତାଙ୍କର୍। ଗୋଟେ ଏବେ କପଡ଼ା ବିଜନେସ୍ ଗୋଟେ କରୁଛେଁ, ବଜାର ବଜାର ବୁଲସି, ଗାଁ ବି ବୁଲସି, ହେନ୍ତା କିଛି ନାଇଁ ସେ। ବାକି ବଜାର ବି ବୁଲସି, ବାକି ମୋର୍ ଗୋଟେ ଏନ୍ତା ଗୋଟେ ଲକ୍ଷ୍ୟ ଗୋଟେ ଅଛେ ଯେ ଲୋକକେ କମ୍ ରେଟ୍ ନେ ଲୋକକେ ପହଞ୍ଚାବାର ଗୋଟେ ମୋର୍ ଲକ୍ଷ୍ୟ ଏ। ଲକ୍ଷ୍ୟ। ଯାହାକେ ଗୋଟେ ପ୍ୟାଣ୍ଟ ସାର୍ଟ ଗୋଟେ ଯେନ୍ ଗୋଟେ କିଣିବା, 1000-1500 ନାଇଁ ଦେଲେ ଆଜି ଡେଟ୍ ନେ ମାର୍କେଟ ନେ ନାଇଁ ମିଲବାର। ନାଇଁ ମିଲବାର, ହଁ। ମୁଇଁ 700-800 ଟଙ୍କାରେ ବି ଦେଇ ପାରସି। ଆଉ ଯେତେବେଲେ ତମକେ ଫୋନ୍ କରାଯାଏସି, ସେ ଜାଗାରେ କପଡ଼ା ବି ତମକେ ମିଲି ଯାଉଛେ ସେମାନକେ। ହଁ। ଯେନେ ଫୋନ୍ କରିଦେବା କି ନାଇଁ, ଆଜି ଆମକେ କପଡ଼ା ଏନ୍ତା ଦରକାର କି କାଣା ଦରକାର ବେଲେ, ସେ ଜାଗାରେ ଆଜି ତ ଅନଲାଇନ୍ ତ ସେଟା ବହୁତ 7 ଦିନ 8 ଦିନ ପରେ ସେଟା ଅନଲାଇନ୍ ଆସବା। ଯେନ୍ଟା କି ଆମର୍ କନ୍ଧମାଲର ଗୋଟେ ଏନ୍ତା ଗୋଟେ ଆମର୍ କାକା ଗୋଟେ ଅଛନ୍, ହେଲା, ତ ସେମନକେ ଫୋନ୍ କରିଦେମୁ, ନାଇଁ କାକା, ଆଜି ଆମକେ ଏନ୍ତା ସେନ୍ତା ଗୋଟେ ଦରକାର ବେଲେ ସାଙ୍ଗେ ସାଙ୍ଗେ ଯାଇକିନା ପ୍ୟାଣ୍ଟ ସାର୍ଟ ବି ଆସି ପାରୁଛେ। ଆମର୍ କନ୍ଧମାଲର ଯେନ୍ଟା କି ପୁରା ଗୋଟେ, ସେମାନେ ବି ଗୋଟେ ବି କପଡ଼ା ବାଲା ଏ, ସେମାନେ ବହୁତ ତାଙ୍କର ଧନ୍ଦା ଚାଲିଛେ ପୁରା। ଆଜିକେ ପୁରା ନାଇଁ, ନାଇଁ। ଅଲ୍ ଟୋଟାଲ୍ ପୁରା ମ୍ୟାରେଜ୍ ସିଜନ୍ରେ ବି ତାକର୍ଟା ବହୁତ ପୁରା ଚାଲସି, ସେମାନକେ ପୁରା କଣ୍ଟାକ୍ଟ ବି କରାଯାଉଛେ ପୁରା ମ୍ୟାରେଜ୍ ସିଜନ୍ରେ ବି। ଏନ୍ତା ତ ବହୁତ ପୁରା ଆଜିକେ ପୁରା ତମର ମ୍ୟାରେଜ୍ ସିଜନ୍ରେ କେତେ ବାର ଗଲା ନା? ନାଇଁ, ମ୍ୟାରେଜ୍ ସିଜନ୍ ତ ଏବେ ଆରମ୍ଭ ହେଇଛେ, ବେଶୀ କିଛି ନାଇଁ ଚାଲବାର୍ ତା, ଇଟା ତ ପୁରା ନୂଆ ନୂଆ ଆରମ୍ଭ ହେଇଛେ। ଏବେ ଦୁଇ ଚାରଟା ମ୍ୟାରେଜ୍ର କପଡ଼ା ଲତା ଦେଇ ସାରଲି ନା। କପଡ଼ା ବେଲେ କାଣା, ଏବେ ମ୍ୟାରେଜ୍ ସିଜନ୍ରେ ବେଶୀ ଭାଉ ଚାଲସି ଆମର୍ ହଲ୍ଦି ଡ୍ରେସ୍। ତ ଅତିରୁ ଇତି ଶସ୍ତାନେ ମୁଇଁ ଦିଲେ। ବହୁତ ବହୁତ ମୁଇଁ ତମକେ ଧନ୍ୟବାଦ ଦେବି। ତ ଆମର ଦର୍ଶକ ବନ୍ଧୁ ମାନେ ତମକେ ଚାହବାକେ ଚାହିଁବେ, ଆମେ କେନ୍ତା କରି କଣ୍ଟାକ୍ଟ କରି ପାରମୁ ବୋଲି କରି। ତମର ସେଥିର୍ ଲାଗି ତମର ଯୋଗାଯୋଗ ନମ୍ବର ଟିକେ ଦେଇଦେଲେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ରେ ବହୁତ ଧନ୍ୟବାଦ, ତମକେ ଭଲ୍ ଲାଗତା ବି, ଆର୍ ଆମର ଦର୍ଶକ ବନ୍ଧୁ ମାନେ ବି ତମକେ କଣ୍ଟାକ୍ଟ ବି କରି ପାରବେ। ତ ମୁଇଁ ଚାହୁଁଛେ ତମର କଣ୍ଟାକ୍ଟ ନମ୍ବର ଟିକେ ଦେଇଦିଅନ୍। ମୋର୍ ଯୋଗାଯୋଗ ନମ୍ବର ହଉଛେ, ଆମର ମୋବାଇଲ ନମ୍ବର ହଉଛେ 8114881515, 8114881515। ତ ଦର୍ଶକ ବନ୍ଧୁ ମାନେ, ଯଦି ଯେନେ ବି ମ୍ୟାରେଜ୍ ସିଜନ୍ରେ କପଡ଼ା ଲାଗବା ଲାଗି ଚାହୁଁଛନ୍, ହଲ୍ଦି କପଡ଼ା ମ୍ୟାରେଜ୍ ସିଜନ୍ରେ ଯେନ୍ ମାନେ ଆମର ସମ୍ବଲପୁରୀ ଠାନୁ ସବୁ କପଡ଼ା ଦିଲେଇ ପାରସୁଁ, ଡ୍ରେସ୍ ଫ୍ରେସ୍ ଠାନୁ ସବୁ କିଛି, ଗୋଟେ ବିହାର A to Z ଆମେ ଦିଲେଇ ପାରସୁଁ। ତ ଦର୍ଶକ ବନ୍ଧୁ ମାନେ, ତମେ ତ ଦେଖିଲେ ଆଜି ମୋର୍ କାକା ଲୋକେ ଭେଟିଥିଲି। ଯଦି ଇ ନମ୍ବରରେ ତମେ କଣ୍ଟାକ୍ଟ କରିପାରବେ, ତ ମ୍ୟାରେଜ୍ର ଯେତେ ଆମର୍ ହଲ୍ଦି ରସମର ଡ୍ରେସ୍, ତାପରେ ବରାତି ଡ୍ରେସ୍, ଅଦର ଅର୍ କିଛି ଆପଣମାନକେ ମିଲିଯିବା, ଇ ନମ୍ବରରେ ଆପଣମାନେ କଣ୍ଟାକ୍ଟ କରିପାରବେ। ତ ବହୁତ କିଛି ମୁଇଁ ତ ବ୍ଲଗ୍ ମାଧ୍ୟମରେ ଆପଣମାନକେ କହୁଛେଁ, ଯେନ୍ଟା କି ଆଗକେ ଆପଣମାନଙ୍କର ପାଖେ ପହଞ୍ଚି ପାରବା ବୋଲିକିନା ମୁଇଁ ଆଜି କାକା ଲୋକେ ଭେଟଲି ବୋଲିକିନା ଏଇଟା କରିଛେ। ଇ ନମ୍ବରରେ କଣ୍ଟାକ୍ଟ କରିପାରବେ, ଆପଣମାନକେ ଯୋଗାଯୋଗ ସାଙ୍ଗେ ସାଙ୍ଗେ ମିଲିଯିବା। ଏବେ ଦେଖ, ବାଇଚାନ୍ସ କେନ୍ ଜାଗାରେ ତମକେ ଅର୍ଜେଣ୍ଟ ବି ପଡ଼ିଗଲା, ତ ଯେହେତୁ ଇ ନମ୍ବରରେ କଣ୍ଟାକ୍ଟ କରବେ, ଆପଣଙ୍କର ତମେ ଫୋନ୍ କରିଦେଲେ ଘରକେ ଯାଇକରି ବି ପହଞ୍ଚି ଯିବା କପଡ଼ାଟା। ତ ବହୁତ ବହୁତ ଧନ୍ୟବାଦ ଦେବି କାକା ଆପଣକେ, ଯେହେତୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆସିକରି। ଧନ୍ୟବାଦ, ଧନ୍ୟବାଦ। ତ ବହୁତ ବହୁତ ଧନ୍ୟବାଦ ଦର୍ଶକ ବନ୍ଧୁ ମାନେ, ମତେ ବି ଟାଇମ୍ ହେଇଗଲାନ। ଆଉ ଯେତେ ବି ରାଜ ହିରୋ ଅଫିସିଆଲ ବ୍ଲଗରକେ ଭଲ୍ ପାଉଥିବାର ଦର୍ଶକ ବନ୍ଧୁ ମାନେ ଅଛନ୍, ଲାଇକ୍ କରନ୍, କମେଣ୍ଟ କରନ୍, ସବସ୍କ୍ରାଇବ୍ କରନ୍। ଜୟ କଲା, ଜୟ କଳାକାର, ନମସ୍କାର।